ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା ସମସ୍ତେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକୁ ଆପଣମାନଙ୍କୁ ସ୍ୱାଗତ। ଯଦି ଭିଡ଼ିଓଟା ଆପଣମାନଙ୍କୁ ଟିକେ ଅଛି ଭଲ୍ ଲାଗ୍ବା, ପ୍ଲିଜ୍ ଦୟା ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। କମେଣ୍ଟ କରିକି ଜଣାବେ ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗ୍ସି। ଆରୁ ଏନ୍ତା ଗୁଟେ କମେଣ୍ଟ ଆସିଥିଲା, ମାନେ ଖରାପ କିଛି ନାଇଁ, ସେ ଭଲ୍ ହିଁ କହୁଥିଲେ ତ, ଲେକିନ୍ ସେ ଉପରେ ମୁଇଁ କିଛି ଅମଲ ନାଇଁ କରିବାର। କେନ୍ଥି ଲାଗି କିଛି ଦୁନିଆକେ ବାର୍ତ୍ତା ଦେଲା ବାଗି କମେଣ୍ଟ କର ତମର, ସରି, ଭିଡ଼ିଓ ବନ ତ, ଭଲ୍ ବାର୍ତ୍ତା ଦେଲା ଭିଡ଼ିଓ ବନ ତ, ଭଲ୍ ଲୋକମାନେ ଜାନବେ, ଏନ୍ତା କହିଥିଲେ ତ ଭଲ୍ ଲାଗଲା ଶୁନିକରି ବି। ତ ହେନ୍ତା ତ କିଛି କରି ନାଇଁ ପାରେ, କାଏଁଥି ଲାଗି କି ଯଦି କର୍ମି ବଏଲେ ପଦେ ଶୁନ୍ମି ଆର୍ ନାଇଁ କର୍ମି ବଏଲେ ପଦେ ଶୁନ୍ମି। ତ ନାଇଁ ପଛେ କରା ପଦେ ଶୁନ୍ସି ପଛେ। କାଣା ଏନ୍ତା ଭଲ୍ ବାର୍ତ୍ତା ଦେଲା ବାଗି ଯଦି କାଣା ଗୁଟେ ଭଲ୍ଟା ଯଦି କର୍ବା ବଏଲେ ତ ଦେଖେ ହଉଛୁ, ତାପରେ ଭଲ୍ଟା କାଣା ଯଦି କହେବା ବଏଲେ ତ ଦେଖେ ହଉଛୁ। ଜଣେ କହେଲେ ତ କହେବେ ଏଖା, ହେଥିର୍ ଲାଗି ନାଇଁ କରିପାରେ, ସରି। ଆର୍ ବି ଜଣେ କମେଣ୍ଟ କରିଥିଲେ, ତମର ଭଲ୍ କଣ୍ଟେଣ୍ଟ ରଖ, ତମର ଭିଡ଼ିଓ ଭଲ୍ ନାଇଁ ଲାଗବାର୍ ନା ଦିଦି ବୋଲି। ତ କାଁ କରବ କହ, ହେଟା ହିଁ ମୋର୍ ଦୁନିଆ ଏ। କାରଣ ଇ ଚାର୍ ଦିବାର୍ ବାହାରକେ ମୁଇଁ ଯାଇ ନାଇଁ ପାରବାର୍, କି ବାହାରକେ ଗଲେ ବି ଡର୍ ଲାଗ୍ସି ଭିଡ଼ିଓ ବନାଲେ କାଁ ବଲବେ ବୋଲିକରି। ତାପରେ ଡର୍ ଲାଗ୍ସି ଯେ ବାହାରକେ ଭିଡ଼ିଓ କାଣାକେ କରିଯିମି, କିଏ କାଣା କହେବା, କାଣା, ଏନ୍ତା ସବୁ ବହୁତ୍ ଟି କ୍ୱେଶ୍ଚନ୍ ମନ୍ ଭିତରେ ଆଏସି। ଆର୍ ଲୋକର୍ ଲୋକ୍ ଥିଲା ବେଲେ ମୁଇଁ ଭିଡ଼ିଓ ବି ନାଇଁ ବନାଏ, ମତେ ବହୁତ୍ ଡର୍ ଲାଗ୍ସି ସତ୍ କହେବାକେ ହେଲେ। ଯେବେ ବି ଭିଡ଼ିଓ ସିଡ଼ିଓ ଟିକେ ଅଛି ବନାସି, କିନ୍ତୁ ସେତେ ଗୁଏଲ୍ ହିଁ ଖାଏସି ଯେବେ ବି ଯାହାର୍ ବି ଭିଡ଼ିଓ ବନାସି। ତ ହେଥିର୍ଲାଗି ଆତ୍ମବିଶ୍ୱାସଟା ନାଇଁ ନା ଯେ ଲୋକ୍ ଥିଲାନି କି ଯାଇକରି ଭିଡ଼ିଓ କାଣା କରିପାରମି, କେନ୍ତା ବିଲକୁଲ୍ ନାଇଁ ହେଇପାରେ। ତ କାଣା ହେଲେ ଏନ୍ତା କର୍ମି। ଆଲବମ୍ ଭିଡ଼ିଓ ବନାବାର୍ ଲାଗି ଥିଲା ଯେ, ତ ସେଟା କ୍ୟାନସେଲ୍ ହେଇଗଲା। ଯେନ୍ଟାକି ମାନେ ଏନ୍ତା ବସ୍ ଭଜନ୍ ସଜନ୍ ଏନ୍ତା ଥିଲା, ଫିର୍ ବି ଟ୍ରାଏ ଲଗେଇଛେଁ ଯେ କରିପାରେ ଇ ରବିବାର୍ ସୋମବାର୍ ତକ୍, ଏନ୍ତା ଡାଉଟ୍ ଅଛେ। କାରଣ କ୍ୟାମେରାମ୍ୟାନ୍ ନାଇଁ ମିଲବାର୍ କିନି, ସେଥିର୍ ଲାଗି ହିଁ ରହିଯାଉଛେ ସବୁ। ତ ସେଟା ଥିଲା କଥା, ଚାଲନ୍ ଫିର୍ ଆଜି ଭିଡ଼ିଓଟା ଆମେ ଷ୍ଟାର୍ଟ କରି ପକାମା ଛଟ୍ ସେ। ନେଲା କାଁ? ହଁ? ନେଲା କାଁ? ନାଇଁ, ନାଇଁ। ସେ 8ଟା ମତେ 9ଟା। 9ଟା ବେଲେ। 3:30 ଲାଗୁଛି। 9ଟା ବେଲେ କେତେଟା ଯେ? 9 ବେଲେ 8ଟା ଅଛି ନା? 8ଟା ଗଲା। 500 ମାର। 20 ଟଙ୍କା ଦିଅ। ଫଟୋ ଘିଚୁଛ? ଏଟା ଗୋଟେ ତମର ମାଲିକ, ଡ୍ରାଇଭର। ଚଲେଇଛନ୍ ଶାଗ୍ ସବଜି। ଧରି କରି ଆସେ ପଇସା। ଶସ୍ତା ମସ୍ତା। ଏଟା ଆମର ଆଜି ହଉଛେ ଶୁକ୍ରବାର ନୂଆ ବଜାର। ଏଟା ହଉଛେ ନା ବିଷ୍ଣୁ ଦାଦା। କରଲା, ଏଟା ହଉଛେ ତ ଆମର ଗୁରୁ ଆଜ୍ଞା ପାଣିଗ୍ରାହୀ, ଚନ୍ଦ୍ର ପାଣିଗ୍ରାହୀ। ହଁ। ହଁ। କାଲ୍ପନିକ ନାଟକରେ ଭିଲେନ୍ ରୋଲ୍ କରସନ୍। କୋବି। ପାଏ 20 ଆଜ୍ଞା। ଦିଅ ପାଏ। ଇଟା ଥିଲା ଦେବ୍ର ବଜାର୍, ଯେନ୍ଟାକି ଦେବ୍ ଟିକେ ସୁଟ୍ କରିକି ଆନିଥିଲେ, ଯେନ୍ଟାକି ମୁଇଁ ଭିଡ଼ିଓରେ ଏଡ୍ କରମି ବୋଲିକରି, ଆର୍ ଆର ବଜାର୍ରେ ତମେ ବି ଯିବ, ବଜାର୍ ବୁଲିକରି ଆସ୍ବ, ଭଲ୍ ଲାଗ୍ବା ପାଖର୍ ବଜାର୍ରେ ବୋଲିକରି କହୁଥିଲେ। ତ ମୁଇଁ କେନ ବଜାର୍ ଯାଏସିଁ କେଁ, ତାପରେ ଇଟା ଆସ୍ଲି ଗଲି ନା ଘରକେ, ଯେନ୍ଟାକି ମୁଇଁ ଆଗରୁ ହିଁ କହିଲି। ତ ଇଟା ଘରକେ ଆସ୍ଲା ପରେ ଇଟା କାଣା କାଣା ଆନିଥିଲେ ସାମାନ ପତର୍। ମଞ୍ଜି ଖାଇଲେ ତୁଇ ଚୁପା ଖା। ମାନେ ପାତଲଘଣ୍ଟା, ତାପରେ ତୁଇ ଚୁପା କତର। ତୋର୍ ଲାଗି ଚୁପା ଚୁପା ଆନି ଦେଇଛନ୍। ଖେଲୁ। ହେ ମୁନା ତେ ଅଛି, ଦେଖି ଦେଖ। ମୁନା ତେ ଅଛି। ବଡ଼ ଜାଲି ବାଲା ନାଇଁ, ଛୋଟ ଜାଲି। ଏ ଦୁଇଟା କ୍ୟାରେଟ୍ ଅଛି। ଏଇଟା ଗୋଟେ ଅଛି। ପେଲୁ। ଭକୁଆ, ବିନା କାରଣ ତେ ହେତ୍କି ନାଇଁ ହସନ୍, ଭଲ୍ ନାଇଁ ସେ। ଇନ ଇଟା ତୁନ୍ ଶାଗ୍ ଆନିକରି ଇଟା ସବୁ ଚାଲିଛେ ବଛା ବୁଛି, କାରଣ ସବୁ ଖରାପ୍ ଖରାପ୍ ଟାକେ ଫିକା ଯାଏସି ଆର୍ ଭଲ୍ ଭଲ୍ ଟା ରଖାଯାଏସି, ସେଥିର୍ ଲାଗି। ଆର୍ ସବୁ ଗୁଟେ ଯଦି ଖରାପ୍ ଟା ଥିବା ବେଲେ କିନି ସବକେ ଖରାପ୍ କରିଦେସି, ହେଥିର୍ ଲାଗି କିନି ଆମେ ଆନ୍ଲା ପରେ ତୁରନ୍ତ ବାଛି ଦେସୁଁ। ଏଇନ ଅଂଶୀ ଆରୁ ଆମର୍ ସେ ସାନ ବାପା ଘର୍ ବେଙ୍ଗଟି କରି ଦୁଇଟା ଇଟା ଚାଲିଥିଲା ତାକର୍ ବଛା ନିଛା ବଲ ତ, ଅଂଶିକା କହୁଥିଲେ ଏଇଟା ନାଇଁ କର୍, ନାଇଁ କର୍, ସେ ବେଙ୍ଗଟିଟା ବାଛୁଥିଲେ। ତ ସେ ବେଙ୍ଗଟି ହେ ଦେ। ଆର୍ କେନ୍ ସେ? ହେଟା ଅଂଶିକା ହେ। ଏଇଟା ଅଂଶିକା। ହାଇଁ? ଅଂଶିକା ଏଇଟା। ଅଂଶିକା କାଣା ଖାଉଛି? ଅଂଶିକା ଏଇଟା। ଜାମ୍ ଖାଉଛେ। ଏନ୍ତି ଥିଲେ ବନେ ଲାଗ୍ସି ମତେ। ଇନ ଦେଖନ୍, ତୁନ୍ ଶାଗ୍ ଇଟା ସବୁ ଗଦା ହେଇଛେ। ସିମଲା ମରିଚ୍, ଭଜା ମରିଚ୍, ପାତଲ୍ ଘଣ୍ଟା, ପୋଟଲ୍ ଇଟା ସବୁ ଗଦା ହେଇଛେ। ତାରପରେ ଇଟା ସନ୍ଧ୍ୟା ହେଇଯାଇଥିଲା ନା, ତ ମୁଇଁ କପଡ଼ା ତାକେ ସବୁକେ ଘିଚି ପକାସି, ନାହେଲେ ଫେର୍ ଟିକେ ଗଲେ କିନି ଫେର୍ ଥଣ୍ଡା ଥଣ୍ଡା ଲାଗ୍ବା ବେଲେ କିନି କପଡ଼ା ତା ଚେଁ ଚେଁ କରସି, ଆର୍ ଚେଁ କରବା ବେଲେ କିନି ନାଇଁ ଶୁଖଲା ବାକି ଭଲ୍ ନାଇଁ ଲାଗେ। ତ ଚେଁ ଲାଗୁଥିସି ଖାସ୍ କରି ସକାଲ୍ ତକ୍ ହି ଚେଁ ଲାଗୁଥିବା ନା, ମାନେ ନାଇଁ ଶୁଖଲା ବାଗି। ତ ହେଥିର୍ ଲାଗି ମୁଇଁ ଇଟା କପଡ଼ା ତାକେ ସବୁକେ ଘିଚି ପକଉଛେଁ। ଆରୁ ଇ କେତେ ଦିନ୍ ହେଲା କିନି ଦେବ୍ ଅଟୋରେ ବଜାର୍ ଯାଉଛନ୍, ତ ଅଟୋରେ ସାମାନ୍ ପତର୍ ନଉଛନ୍, ଟିକେ ଟିକେ ଭଲ୍ ଲାଭ୍ ହଉଛି ବୋଲଛନ୍। ତ କେନ୍ତା ଲାଭ୍ ହଉଛି, କେନ୍ତା ଦେଖାଯିବା ଫେର୍ ଥରେ। ଆରୁ ହେନ୍ତା ବି ଆଗ ଆମେ ଯେତେ ବି ଜାଣା ବି କଲୁଁ ନିକେ ପୁରା ସବୁଥି ବୁଡ଼ି ଗଲୁଁ, ଆରୁ ଆମର୍ ପୁରା ଶନି ବହୁତେ ଖରାପ୍ ଥିଲା କିନି, ହେଥିର୍ ଲାଗି। ତ ଇଥର କିନି ଦେଖୁଛୁଁ କେନ୍ତା ହଉଛି ଯେ ଫେର୍ ସେଇ ପୋଜିସନ୍କେ ଆସୁଛୁଁ କି ଆରୁ କାଣା ହଉଛି, ଭଲ୍ ସେ ହଉଛି, ଖରାପ୍ ସେ ହଉଛି, ଦୁଇଟା ହିଁ କାରଣ ଥିସି। ଆରୁ ଭଲ୍ ଲୋକ ସାଙ୍ଗେ ସବୁବେଲେ ଭଲ୍ ହିଁ ହେସି, ଖରାପ୍ ନାଇଁ ହୁଏ। ଦିନେ ଛନେ ଖରାପ୍ ହେସି ବୋଲେ ତ ଶନି ଏନ୍ତା ଗ୍ରହ ସବୁ ଟିକେ ଅଶାନ୍ତି ଥିସି, ତ ହେସି ହେନ୍ତା କେବେ କେବେ, ଲେକିନ୍ ଭଲ୍ ଲୋକ ସାଙ୍ଗେ ସବୁବେଲେ ଭଲ୍ ହେସି, ଆରୁ ଖରାପ୍ ଲୋକ ସାଙ୍ଗେ ସବୁବେଲେ ଖରାପ୍ ହେସି। ସବୁ ମାନେ ହର୍ ବାଟୁ ତାର୍ ନୁକସାନ୍ ହଉଛି, ଯେନ୍ ବାଟୁ ବି ତାର୍ ଟିକେ ନୁକସାନ୍ ହେବା ହିଁ ହେବା, ମାନେ ଇ ବାଟୁ ବି ଟିକେ ନୁକସାନ୍ ହେବା, ସେ ବାଟୁ ବି ଟିକେ ନୁକସାନ୍ ହେବା, ଲେକିନ୍ କିଛି କାରଣ୍ ଥିଲେ ବି ନୁକସାନ୍ ହେବା, ଲେକିନ୍ ଭଲ୍ ଲୋକ ସାଙ୍ଗେ ଦିନେ ଛନେ ଯଦି ଖରାପ୍ ହେଇ ବି ଯାଏସି, ଫିର୍ ଯେ ହେଇଟାକେ ହେଇଟା ଭଲ୍ ହେଇଯାଏସି। ଭଗବାନ୍ ସବୁବେଲେ ମଙ୍ଗଲ୍ ହିଁ ଚାହେଁସନ୍, ତ ସେଥିର୍ଲାଗି ସାୟଦ୍। ଆରୁ ତ ସେଟା ଥିଲା କଥା। ଇନ ଆସ୍ଲି, ତାପରେ ଖୁରିଗିନାକେ ରଖିଦେଲି, ଡବା ପତର୍ ମନକେ ଟିକେ ସାଇଜ୍ ସାଇଜ୍ କରି ରଖିଦେମି। ଆରୁ ଯେନଟା ସେନେ ସେନେ ଟିକେ ରଖିଦେଲେ ନିକେ ଘର୍ ବି ଟିକେ ସୁନ୍ଦର୍ ଦିଶ୍ସି। ଆର୍ ହେନ୍ତା ବି ତ ଆମର୍ ଘର୍ ମାଏଟ୍ ଘର୍ ଏ, ତ ସେଟାକେ ଆର୍ ଟିକେ ସୁନ୍ଦର୍ ବନାବାର୍ ଲାଗି ଚେଷ୍ଟା କରସି ମୁଇଁ। ତ କେଁ କରବ କହ, ଯେନ୍ଟା ଅଛେ ସେଟାକେ ମାନେ ସେନୁ ବେଟର୍ ଭାବବାରଟା ଛଡ଼ା କିନି, ଛାଡ଼ି କରି ଯେନ୍ଟା ଅଛେ ସେଟାକେ ବେଟର୍ ବନାହ କିନି କହ। ତ ସେଟା ଥିଲା କଥା। ତାପରେ ଇଟା ମୁଇଁ ଆସିଗଲି ଆମର୍ କ୍ୱାର୍ଟରକେ। ଦେବ୍ ଆନିକରି ଆସିଥିଲେ ଇଟା ମଟର୍, ତ ସେଟାକେ ଏବେ ଫ୍ରିଜରେ ରଖିଦେମି। ଆର୍ କାଣା ଆନିକରି ଆସିଥିଲେ ବୋଲବ, ବଚଲା ନିଚଲାଟା ଇଟା ଆନିଥିଲେ। ସତ୍ କହେବାକେ ଗଲେ ମୁଇଁ କହେସି କିନି, ମାନେ ସବୁ ଭଲ୍ ଭଲ୍ଟା ଆମେ ବିକସନ୍, ଖରାପ୍ ଖରାପ୍ଟା ଆମେ ନିଜେ ଖାଏସୁଁ ବୋଲିକରି। କାରଣ ବେପାରୀ ଲୋକ୍ ସବୁ ଲୋଭ୍ ଏଖା ଜାନିଛନ୍। ତ ଇଟା ସବୁ କିନି ସେ ମଟର୍ ଯେନ୍ ନେଇକା, ଟିକେ ଟିକେ ଯେନ୍ ଦାଗ୍ ଲାଗିଥିଲା କି ଦାଗ୍ ନାଇଁ ଲାଗିଥିଲା ବେଲେ ସେ କଇଁସି ଟାଇପ୍ର, ଯେନ୍ଟା କି ଲୋକମାନେ ବଜର୍ ବଜର୍ଟା ନେସନ୍, କଇଁସି କଇଁସି ଟାଇପ୍ର ଟିକେ ଯେନ୍ ଟିକେ ହାଲକା ଜୁରି ଥିସି କିନି ସେଟା ମନକେ ଲୋକ୍ ନାଇଁ ନିଅନ୍ କିନି, ତ ସେଥିର୍ ଲାଗି ସେ ସବୁ ମଟର୍ ବନେ ଆଇନଛନ୍, ବନେ ଗୁରା ଆଇନଛନ୍, କେଜି 1.5 କେଜି ଏନ୍ତା ହେବା। ତ ଇଟା ଧନିଆ ପତର୍ ବି ଆଇନଛନ୍, ପୁରା ବସ୍ତେ ପେଣେ ବାଗି ଏନ୍ତା ଆଇନଛନ୍। ତ ଜରିରେ ବାନ୍ଧି କରି ରଖିଦଉଛେଁ। ଆର୍ କାଲି ଯେନ୍ ଆପଣମାନେ ଭିଡ଼ିଓ ଦେଖିଥିଲେ, ଭିଡ଼ିଓରେ ମାନେ କେତେଟେ ଧନିଆ ପତର୍ ଥିଲା କିନି, ସବୁ ଧନିଆ ପତର୍ କେ କିନି ସବୁ ସେଲ୍ ହେଇଗଲା, ବସ୍ ପେଣେ ଅଧେ ଏନ୍ତା ବଚିଗଲା କିନି, ପେଣେ ମାନେ ପୁରା ସେ ବିଡ଼ା ଏତେ। ତ ସେଟାକେ ଏଟା ଆନିକରି ଆସିଥିଲେ। ତ ଇଟା କିନି ବହୁତ ଦିନରୁ ପଡ଼ିଥିଲା ସେ ଶାଗ୍, ଯେନ୍ କୁବି ଡାଲ୍ ଥିଲା କିନି, କେତେ ହେଲେ ଡାଲ୍ ଶାଗ୍ ଖାଇବ କହ? ତ ଏଟା ଡାଲ୍ ଶାଗ୍ ପଡ଼ିଥିଲା, ସେଟାକେ ଏବେ ବାହାରକେ ବାହାର କରିଦେନି। ଆର୍ ମୁଇଁ ତ ଜାନିଛନ୍ ଚଟୋରିଟା ଫେର୍ ଫ୍ରିଜ୍ ଖୁଲିଛେଁ ମାନେ ତ କିଛି ନା କିଛି ତ ଖାଏମି ଏଖା ଖାଏମି। ତ ଏଟା ନେଇକରି କଦଲୀ ଚୁପା ଆର୍ ସେଟାକେ ଫିକି କରି ଆସ୍ଲି। ଏବେକା ଇନ ମଟର୍ ଚଣା ଯେତେ ହେବା କିନି ସବୁକେ ଭରିଦେମି, ଆର୍ ବାକି ବଚଲାଟାକେ ଇଟା କରବି, ହିଟାବି ଆର୍ ଏବେକା ରାନ୍ଧବି। ସିଆଡ଼େ ଭାତ୍ ଭୁତା ମୁଇଁ ବସେଇ ଦେଇଛେଁ ବଲ ତ। ଆର୍ ବେଶୀ ମୁଇଁ ଆଜିର ଭିଡ଼ିଓ ବହୁତ ଲମ୍ବା କିଛି ନାଇଁ ସୁଟ୍ କଲି ନା, କାରଣ କାଣା ହେଲେ ସେଟାକେ ଭିଡ଼ିଓ କରବା। ଆର୍ ବହୁତ୍ ଲୋକ୍ କହେସନ୍ ବି ଦିଦି ଛୋଟ୍ ଭିଡ଼ିଓ ଦେବ ବୋଲିକରି, ତ ଆଜି ଦେଖୁଛନ୍ ଏତେ ଛୋଟିଆ ଗୁଟେ ଭ୍ଲଗ୍ ଭିଡ଼ିଓ ଆଇଛେ। ତ ଆପଣମାନେ ତ ଦେଖିଲେ, ଆରୁ ଦେବ୍ର ବଜାର ମାନେ, ମୁଇଁ ଦେବ୍କେ କହେସି ତମେ ଭ୍ଲଗିଂ କର, ତମରଟା ମୁଇଁ ପୋଷ୍ଟ କରମି, ତମେ ଟିକେ ଅଛି ଯେନ୍ ଭିଡ଼ିଓ କରିକି ଆନିଥିବ ବୋଲିରେ। ଲେକିନ୍ ନାଇଁ ଆନନ୍, ଏଟା ଟିକେ ଅଛି କେନ୍ତା କରି ମନ୍ କଲେ ଆର୍ ଭିଡ଼ିଓ ବନେଇଥିଲେ ଯେ ଭଗବାନ ଜାନେ। ତ ଏତ୍କିଟେ ସାମାନ୍ ନଉଛନ୍ କି ନି କହନି ନା, ମାତ୍ର ସବୁ ସେଲ୍ ହେଇଯାଉଛେ। ଭଗବାନ କୃପାରୁ ସବୁ ଠିକ୍ ଠାକ୍ ଚାଲିଛେ। 2-4 ଦିନ ହେଲା ଠିକ୍ ଠାକ୍ ଚାଲିଛେ, ଆଗକେ ଠିକ୍ ଚାଲବା କି କେନ୍ତା ହେବା ଯେ ଭଗବାନ କରୁ ଆର୍ ଫେର୍ କିଛି ପ୍ରୋବ୍ଲେମ୍ ନାଇଁ ହଉ। ବହୁତ ଝେଲି ଦେଲୁ ନା ଏଇ 2-4 ମାସ ଭିତରେ। କାସ୍ ସବୁ ଠିକ୍ ହେଇଯାଏତା ଆରୁ। ତ ଫ୍ରେଣ୍ଡସ୍, ଆଜି ଯଦି ଆପଣମାନେ ଏତ୍କି ଟାଇମ୍ ହେଲା ନା ଭିଡ଼ିଓ ଦେଖୁଛନ୍ ବେଲେ ଲାଇକ୍ ନାଇଁ କରବା, ଟିକେ ଗୁଟେ ଲାଇକ୍ ଟିକେ କରିଦିଅନ୍। ଆରୁ ଲାଲ୍ କଲର୍ କି ବ୍ଲାକ୍ କଲର୍ ଗୁଟେ ସବସ୍କ୍ରାଇବ୍ ବଟନ୍ ଥିବା, ଆପଣମାନଙ୍କର ଥି ବ୍ଲାକ୍ ଅଛି କି ରେଡ୍ ଅଛି, ମୁଇଁ ତ କହି ନାଇଁ ପାରେ। ସବସ୍କ୍ରାଇବ୍ ବଟନ୍ଟେ ଥିବା, ସେଟା କ୍ଲିକ୍ କରବେ, ଯେନୁ କି ମୋର୍ ନୂଆ ନୂଆ ଭିଡ଼ିଓ ନୋଟିଫିକେସନ୍ ଆପଣମାନଙ୍କୁ ଜଲ୍ଦି ସେ ଜଲ୍ଦି ମିଲିଯିବା। ଆର୍ ଖୁବ୍ ଜଲ୍ଦି ଆପଣମାନଙ୍କର ଲାଗି ଗୁଟେ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଆଲବମ୍ ଭିଡ଼ିଓଟେ ଆନିକରି ଆସ୍ମି ବୋଲି ଭାବିଛେଁ। ତ ଆପଣମାନେ ନିଶ୍ଚୟ ଅପେକ୍ଷାରେ ରହନ୍, ଭିଡ଼ିଓ ଜଲ୍ଦି ଜଲ୍ଦି ଆସ୍ବା। ତ ମୁଇଁ ନାଇଁ ଜାନେ ଯେ ଭଲ୍ ହେବା କି ଠିକ୍ ହେବା କି ଭୁଲ୍ ହେବା, ମୁଇଁ କାରଣ ଆଗରୁ କେବେ ନାଇଁ ବନାବାର୍। ଲେକିନ୍ ଯଦି ଭଲ୍ ହେବା ବେଲେ ବି ତ ଭଲ୍ କଥା, ଆର୍ ଖରାପ୍ ହେବା ବେଲେ ବି ଖରାପ୍ କଥା ହେ। ଥରେ ଟ୍ରାଏ କରବା ଥି କାଣା ଯାଉଛେ, ହେ କି ନି କହନ୍? ଯେତେବେଲେ ମୁଇଁ ପହଲା ପହଲା ସର୍ଟସ୍ ବନଉଥିନି, କେତେ ଲୋକ୍ କେତେ କଥା କହୁଥିଲେ, ଆଜି ଲେକିନ୍ ସକ୍ସେସ୍ ହେଇପାରିଲି କି ନି? ତ ହେନ୍ତା କାଲ୍କେ ଭେଲ୍ ଆର୍ ବି ଭଲ୍ ସକ୍ସେସ୍ ମିଲୁଛେ କହ, କହ କି ନି? ତ ସେଟା ଥିଲା କଥା। ଆରୁ ଇନ ସବୁ ମଟର ଚନାକେ ଏବେ ମୁଇଁ ହିଟେ ପକାମି, ଆରୁ ସବୁ ମାନେ ଯେତେ ରାନ୍ଧମି ସେତେ ହିଟାମି। ଆର୍ ଅଂଶିକା ଇନ ଦେଖୁଛେ ମୋବାଇଲ୍, ତ ତାହାକେ ମୁଇଁ କହେଲି, "ମୋବାଇଲ୍ ରଖ୍ ବେଟା, ଆଚ୍ଛା ମୋର୍ ହେଲ୍ପ କର୍" ବୋଲିକରି କହେନି। ତ ସେ ବି ମୋବାଇଲ୍କେ ରଖିଦେଲା, ତାପରେ ମୋର୍ ସାଙ୍ଗେ କାମ୍ କରି ଲାଗଲା। ତ ସେଟା ଥିଲା କଥା। ଆରୁ ଦେଖ, ଯେତେବେଲେ ମୁଇଁ ପହଲା ପହଲା ଭ୍ଲଗିଂ କରୁଥିନି, ମୋର୍ କଥା ଏକ୍ସପିରିଏନ୍ସ ଦେଖବ, ସେତେବେଲେ ମୁଇଁ କଥା କହି ନାଇଁ ଜାନୁଥିନି। ଏବେ ହାଏ ହେଲୋ କହେବାରେ କିନି ମତେ ସେକେଣ୍ଡ ନାଇଁ ଲାଗେ, ମାନେ ସେ ଟପର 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 କଥା ହେଇଯାଏସି। ଲେକିନ୍ ଆଜ୍ କାଲ୍, ଆଗ କାଲ ଟାଇମ୍ରେ ମୁଇଁ ଯେତେବେଲେ ହାଏ ହେଲୋ ଟିକେ କରେ କିନି, ତିନ୍ ଥର ଚାର୍ ଥର ମତେ ସ୍କିପ୍ କରବାର୍ ପଡୁଥିଲା ଭିଡ଼ିଓ। ତାପରେ ଯାଇକରି ମୁଇଁ ଟିକେ କଥା ହେଇ ଜାନୁଥିଲି, ମାନେ କଥା ବି ହେଇ ନାଇଁ ଜାନୁଥିଲି। ତ ଧୀରେ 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 ଏନ୍ତା ସବୁ ଠିକ୍ ହେଇଯିବା। ତ ସେଟା ଥିଲା କଥା। ଇଟା କିନି ଜଣେ ଶାଗ୍ ତୁନ୍ ଲାଗି ଫୋନ୍ କରିଥିଲେ, ତ ମୁଇଁ ଇଟା କଥା ହେଇ କହୁଥିଲି, ପରେ ଫୋନ୍ କରମି, ଆସିଲେ କହିଦେମି, ଏନ୍ତା କହୁଥିଲି। ତାପରେ ମୁଇଁ ରଖିଦେଲି। ଆରୁ ଇନ ମୋର୍ ମଟର୍ ହିଟା ବି ସରଲା। ପୁରା 3 ଘଣ୍ଟା ହିଟାଲା ପରେ ଏତ୍କିଟେ ମଟର୍। ଏ କହନା, ଗର୍ଦନ ଆର୍ ଅଟା ଦୁଖି। ମଟର୍ ଚଣା ତୁନ୍ ଖାଇବ କାଣା? ହିଟାବ କାଣା? ତାନୁ ଭଲ୍ ଅଛି ଗ୍ରୀନ୍ ମଟର୍ ଆନ, ମସ୍ତ ହିଟେଇ ଦିଅ। ଆମର୍ ଘରେ ବାହାରି ଗଲେ ବି ରାସ୍ତା ନାଇଁ। ଆରେ, କିଏ ଆସିଥିଲା ରେ? ଆମର୍ ଘରେ କିନି ଏନ୍ତା ଚାଲୁ ମିନ ମାନେ ଅଛେ, କବାଟ ଖୁଲସି ସମସି ଆର୍ ଫେର୍ ଭିତର ଆଡ଼ୁ କବାଟ ଖାପି ଦେସି। ଜାନି ବି ନାଇଁ ପାରେ ଯେ ମିନ ଭିତରକେ ସମିଛେ ବୋଲିକରି। ଏ ମାଗୋ, ହେ। ଏତେ ଚାଲାକ୍ ଏଇ ମିନ ମାନେ। କାଇଁ ଯାଇଛନ୍ ଯେ ସେ ଦେବ୍ ବାବୁକେ ମୁଇଁ ବାଟ୍ ଦେଖି ଦେଖି ଅଥା ହେଇଗଲି ନା। ପୁରା ଅନ୍ଧାର ହେଇଗଲାନ, ଦେଖ, ଆସବାର୍ ନାଇଁ ତାର୍। ଏଥିରେ କଚରା ଫେଲେଇଛେ, ସଫା କରବାର୍ ଟାଇମ୍ ଏ। ନାଇଁ ରାନ୍ଧବାର୍ ତାହେଲେ, ଅନ୍ଧାର ହେଲାନା। ଆଲୁ ଟିକେ ଆନିକି ଯିବେ ବେଲେ ତ ରାନ୍ଧବି। ମୁଇଁ ନାଇଁ ଯାଇ ପାରଲି ନା। ସେ ଲୋକ୍ ଘରେ ଅଛନ୍, ଆଜି ଯିବେ ବେଲି ଯେ ସେ ଲୋକ୍ ବି ନାଇଁ ନା। ପଲେଇଛେ। କେତେବେଲେ କହି କରି ଯାଅନ୍ ନାଇଁ, ଜାନ ନାଇଁ, କେନ୍ତା ଜାନବ? କହି ଗଲେ ତ ଜାନବ।